ହ୍ୟାଲୋ, ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ନ୍ୟୁ ଇୟର୍। ଆଉ ଆଜି ଦେଖୁନ୍, ଏଟା ସଖାଲୁ ସଖାଲୁ ବାପା ଏଟା ଜୟ ଜଗନ୍ନାଥ ଚ୍ୟାନେଲ୍ ଲଗେଇଛନ୍ ଆଉ ପୁରୀରେ କେତେ ଭିଡ଼ ଅଛନ୍ ଯେ ସେଟା ଦେଖୁଛନ୍। ଆଉ ଆଜି ନୂଆ ବରଷରେ ପୁରୀରେ ଦେଖୁନ୍ କେତେ ଭିଡ଼ ଅଛନ୍। ଆଉ ଆମେ ତ ଇଥର କେନ୍ସି ନିକେ ବାହାରକେ ଆଉ ନି ଯାଇନ, ବାହାର କେନ୍ସି ମନ୍ଦିର୍ ଆଡ଼େ ବୁଲି ବି ନି ଯାଇ। କାଏଁ ହେଲେ ବେଲେ ଇ ଦିନଟା ନା ବହୁତଟେ ଭିଡ଼ ହେସନ୍, ବାହାରେ ଭୁଜି କରୁଥିସନ୍ ତ ବହୁତଟେ ଭିଡ଼ ହେସନ୍, ଗାଡ଼ି ମଟର ବି ବହୁତଟେ ଭିଡ଼। ତ ସେଥିର୍ ଲାଗି ଆମେ ଏଟା ଗାଁର୍ ମନ୍ଦିର୍ ମାନକୁ ଦର୍ଶନ କରି ଗଲୁ ଟିକେ। ଆଉ ଏଟା ଆମେ ପହଞ୍ଚି ଆସିଛୁଁ ଜଗନ୍ନାଥ ମନ୍ଦିର୍। ଆଉ ଜଗନ୍ନାଥ ମନ୍ଦିର୍ ଦର୍ଶନ କଲା ପରେ ଆମେ ଯିମୁ ଦୁର୍ଗା ମନ୍ଦିର୍। ଆଉ ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ରହୁନ୍ ଆଉ ପ୍ଲିଜ୍ ଯେନ୍ ମାନେ ନୂଆ ଅଛନ୍, ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଦେଖୁନ୍, ଆମେ କେନ୍ କେନ୍ ନେକି ଯାଉଛୁଁ ଯେ। ଏନୁ ଏଟା ମା ସାଙ୍ଗେ ପୂଜା କରୁଥିଲୁ ଆଉ ଭଗବାନଙ୍କୁ ମୁଇଁ ଏତେ ପ୍ରାର୍ଥନା କରୁଛେଁ ଯେ ସମସ୍ତଙ୍କର୍ ଜୀବନଟା ବହୁତ ସୁଖମୟ ହେଉ ଆଉ ଇ ବରଷଟା ସମକିରର୍ ଲାଗି ଭଲ୍ ଭଲ୍ସେ କଟୁ। ତ ଇନୁ ଆମେ ପୂଜା କଲା ଭିତରେ ବଡ଼ମାଟେ ଆସ୍ଲେ ଆଉ ଏନୁ ଗୀତ୍ ଗାଉଥିଲେ ଆଉ ଟିକେ ମୁଇଁ ତାକର୍ ଭିଡ଼ିଓ କରିଦେଇଛେଁ। ତତେ ଭୁଲି ହେଲି, ତତେ ଭୁଲି ହେଲି, ତତେ ଭୁଲି ହେଲି, ତତେ ଭୁଲି ହେଲି, ତତେ ଭୁଲି ହେଲି ଏତେ ସରି ହେ ହରି। ତୁମେ ନିଅ ମୋର ହାତ ଧରି ହେ ହରି। ଶବରୀର ଗାନା ହେ। ହଁ, ବଢ଼ିଆ ଲାଗୁଛି ନା, ଟିକେ ଲେଖମା ର। ବେଲେ ହେନ ଥାଉ, ସୁରେନ କେ ଆଇଲେ କହେମି, ଇଏ କରବେ, ମୁଇଁ ତମର ସାଙ୍ଗେ ଥିଲା ପହଞ୍ଚାମି ନ। ଏହାନି। ଏଟା ବାପା ଦର୍ଶନ କରି ସାରଲା ପରେ ଆମେ ତାପରେ ଯିମୁ ଦୁର୍ଗା ମନ୍ଦିର୍, ଆଉ ଦୁର୍ଗା ମନ୍ଦିର୍ନୁ ଶିବ ମନ୍ଦିର୍ ଯାଇକରି ଆମେ ଘରକେ ପଲେଇ ଆସ୍ମୁ। ତ ଏଟା ବାପା ପୂଜା କରି ସାରଲା ପରେ ଆମେ ଯିମୁ, ଦେଖୁନ୍। ଆପଣ ଇ ବରଷ୍ ଲାଗି ଭଗବାନଙ୍କର ଆଗରେ କାଣା ପ୍ରାର୍ଥନା କରୁଛନ୍ ଯେ ଟିକେ କହୁନ୍। ପହଲା ସଂସାର ସୁଖମୟ ହେଉ, ଗ୍ରାମ ସୁଖମୟ ହେଉ, ଆଉ ମୋର ପରିବାର ସୁଖମୟ ହେଉ, ଦୀର୍ଘାୟୁ ହେଉ, ରୋଗ ଶୋକରୁ ସମସ୍ତେ ମୁକ୍ତି ରହିକରି ଭଗବାନଙ୍କ ଆଶ୍ରୟ ଏନ୍ତା ସବୁଦିନ ନିକେ ଥାଉ। ଜୟ ଜଗନ୍ନାଥ। ହରି। ଜୟ ଜଗନ୍ନାଥ। Happy New Year, Happy New Year କହିଦିଅ। Happy New Year. Happy New Year. ତ ଇନ ଏଟା ଆମେ ପହଞ୍ଚି ଆସିଲୁ ଦୁର୍ଗା ମନ୍ଦିର୍। ଆଉ ଦୁର୍ଗା ମନ୍ଦିର୍ରେ ସେ ପୂଜାରୀ ନି ଥି, ତ ବେଲେ ଟାଇମ୍ ବି ହେଇଯାଇଥିଲାନ, ସେ କେନ୍କେ ଯାଇଥିଲେ, ଆମେ ଏଟା ପୂଜା କରିଦେଲୁ। ଏଟା ଦୁର୍ଗା ମନ୍ଦିର୍ରେ ପୂଜା ସାରିକରି ଆମେ ଆସ୍ଲୁ ଆମର୍ ଶିବ ମନ୍ଦିର୍। ଆଉ ଶିବ ମନ୍ଦିର୍ରେ ପୂଜା ସାରିକି ଆମେ ଗଲୁ ଘରକେ। ଆଉ ଘରେ ମୁଇଁ ରନ୍ଧାବଢ଼ା ଟିକେ କରିଦେଲି। ବେଶୀ କିଛି ତ ରନ୍ଧାବଢ଼ା ନି କରି, ଡାଲମା, ଖଟା ଆଉ ଭାତ୍ କରିଥିଲି। ଆଉ ସେଟା ସେଦିନ ଏକା ଆମେ ହେତେ ଏକା ଖେଲୁ। ଆଉ ଆମର୍ ପଡ଼ାର ଛୁଆମାନେ ଭୁଜି କରିଥିଲେ ଆମର୍ ଖଲାରେ, ତ ସେମାନେ କହିଥିଲେ ଆମେ ଭୁଜି କର୍ମୁ, ଯିବ ବୋଲି। ତ ମୁଇଁ ଚାଲ ଟିକେ ବୁଲି ଆସ୍ମା ବୋଲି ଏଟା ଆମେ ବୁଲି ଯାଇଥିଲୁ ସେମାନଙ୍କର୍ ନିକେ। ଏନ ଏଟା ଆମେ ପହଞ୍ଚି ଆସିଲା ପରେ ଏମାନଙ୍କର୍ ଚାଲିଥିଲା ଡ୍ୟାନ୍ସ। ଦେଖୁନ୍, ଏଟା କେନ୍ତା ନାଚୁଛନ୍, ବକ୍ସ ଲଗେଇ ଦେଇଛନ୍ ଛୁଆମାନେ। ଆଉ ଏମାନଙ୍କର୍ ଇ ସବୁ ଜିନିଷ୍ ଦେଖିକରି କିନି ମୋର୍ ବି ଇ ଟାଇମ୍ର କଥା ମାନେ ସୋର୍ ପଡ଼ିଗଲା। ସାୟଦ୍ ମୋର୍ ସାଙ୍ଗମାନେ ବି ଥିଲେ, ଗୁଟେ ଟାଇମ୍ଟେ ଥିଲା ଯେ ଆମେ ବି ଏନ୍ତା ଭୁଜି କରୁଥିଲୁ ଆଉ ବହୁତ ମଜା କରୁଥିଲୁ। ତ ଇହାଦେ ସେ ସାଙ୍ଗମାନଙ୍କୁ ଦେଖ୍ମି ବେଲେ ବି ଭେଟ୍ ପଡ଼ି ନାଇଁ ହେବାର୍, ତ ବହୁତ ଖରାପ୍ ଲାଗ୍ସି। ଆଉ ଯେନୁ ବି ମୋର୍ ସାଙ୍ଗମାନେ ଅଛ, ଇ ଭିଡ଼ିଓଟା ଦେଖୁଥିଲେ, ସେମାନେ ବି ସୋର୍ କରବ ଆମେ ଆଘୁ କେନ୍ତା ଭୁଜି କରୁଥିଲାଁ ଯେ। ଆଉ ସମସ୍ତେ ଆସ୍ବ ଗାଁକେ, ଆମେ ବି ଦିନେ ଏନ୍ତା ଭୁଜି କର୍ମା ଆଉ ଏନ୍ତା ଆମେ ବି ନାଚ୍ମା। ତ ଇନୁ ତ ଆସ୍ବାର୍କେ ଏକା ମନ୍ ନି ଲାଗୁଥି, ଫିର୍ ବି ମୁଇଁ ଇନୁ ପୁରା ବହୁତ୍ ବେଲ୍ ରହେଲି। ଆଉ ମୁଇଁ ଆସ୍ଲା ପରେ ଇମାନେ କହେଲେ କି ନି ଯ, ଖାଇକରି ଯିବ ବୋଲି, ତ ମୁଇଁ ତ ଘରେ ଖାଇମି ବଏଲି। ଆଉ ଏଟା ଦେଖୁନ୍, ଇନୁ ବାବୁ ବି କେନ୍ତା ନାଚୁଛେ ଇମାନଙ୍କର୍ ସାଙ୍ଗେ। ତ ଇ ସବୁ ଜିନିଷ୍ ଦେଖବାର୍କେ ଭଲ୍ ଲାଗ୍ସି। ଆଉ ଇନୁ ଛୁଆମାନେ ନାଚୁଥିଲେ ଆଉ କହେଲେ ନାଇଁ ଯ, ନାଇଁ ଯ ବୋଲି, ଫିର୍ ବି ଆମେ ପଲେଇ ଆସ୍ଲୁ। ଆଉ ଇନୁ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଆଉ ଭିଡିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ବାଏ ବାଏ। ଏଟା ଭୋଜି କରୁଛ, କେନ୍ତା ଲାଗୁଛେ କହିଦିଅ ଟିକେ। ହ୍ୟାପି ନ୍ୟୁ ଇୟର କହିଦିଅ।